ଆଗୋ ଶୁନ ତ, ମୁଇଁ ହଉଛେଁ ତୁମର୍ ଖାଉରି ନାନୀ। ଆଜି ମୋର୍ ଶାଶ୍‌କେ ଖାଏବାର୍‌କେ ଇଚ୍ଛା ହେଲା ମୁନଗା ଭଜା। ମାର୍କେଟ୍‌କେ ଗଲି, ଅଧା କେଜି ମୁନଗା ଘିନି ଆନ୍‌ଲି। ମୁନଗାକେ ବାଛିଦେଲି ଆର୍ ସିଝେଇଦେଲି। ସିଝାଲା ପରେ କାଁ କଲି ଜାନିଛ? ଆ ଦେଖ, ମୋର୍ ମୁନଗା ସିଝା କେତେ ସୁନ୍ଦର୍ ଦିଶୁଛେ ନାଇଁ? ଆର୍ କରେଇ ବସାଲି, ତେଲ୍ ସୁର୍ସୋ ପରଝିଦେଲି। ସୁର୍ସୋ ଯେତେବେଲେ ଫୁଟ୍‌ଫାଟ୍ ଫୁଟ୍‌ଫାଟ୍ ହେଇକରି ଫୁଟିଗଲା, ଛାଲି ଛଡ଼ା ସିଝା ମୁନଗାକେ ସେ ଫୁଟା ସୁର୍ସୋରେ ପକେଇଦେଲି ଆର୍ ଖଡ଼ଖଡ଼ାରେ ଘାଣ୍ଟିଦେଲି। ବେଶୀ ବେଲ୍ ନାଇଁ ଘାଣ୍ଟି, 5 ମିନିଟ୍‌ରୁ 10 ମିନିଟ୍ ଯେତେବେଲେ ଘାଣ୍ଟିଦେଲି, ମୋର୍ ରେଡ଼ି ହେଇଗଲା ମୁନଗା ଭଜା। ଇ ମୁନଗା ଭଜାରେ ଛୁଆ ହଉ କି ବୁଢ଼ା ହଉ, ବେଗିଲା ନାଇଁ କି ଛୁଆଲି ନାଇଁ ହଉ, ସମକର୍ ଲାଗି ପୁରା ଅମନା। ଖାଇଲେ ପରେ ଗୁଡ଼ ହାତ୍ ଫାତ୍ ଉପରେ କର୍‌କର୍ ହେସି। ସେଥିର୍ ଲାଗି ଭାଜି କରି ମୋର୍ ଛୁଆକେ ଆର୍ ମୋର୍ ଶାଶ୍‌କେ ଖାଏବାର୍ ଲାଗି ବାଢ଼ିଦେଲି। ପଖାଲ୍ ଭାତ୍ ହଉ କି ଶୁଖା ଭାତ୍ ହଉ, ସବୁଥିରେ ଇ ମୁନଗା ଭଜା ବଢ଼ିଆ ଅଏନ୍ ଲାଗ୍‌ସି। କେବେ ଥରେ ଏନ୍ତା ସାଧା ହିସାବେ ଭାଜି କରି ଖାଏବ, କେନ୍ତା ସ୍ୱାଦ୍ ଲାଗ୍‌ସି ଯେ ନିଜେ କରି କରି ଖାଏଲା ପରେ ଯାଇ ଜାନ୍‌ବ। ଭିଡ଼ିଓ ଯଦି ତମକୁ ଭଲ୍ ଲାଗିଥିବା, ସବସ୍କ୍ରାଇବ୍ ଟେ କରବ।